ହ୍ୟାଲୋ ସାଙ୍ଗମାନେ, ଫେର୍ ଥରେ ସ୍ୱାଗତ କରଛେଁ ମୋର୍ ଗୁଟେ ନୂଆ ଭିଡ଼ିଓକେ। ତ ଆଜିର୍ ଭିଡ଼ିଓରେ ଆମେ ପୁରୁଣା ବ୍ଲାଉଜର ମାପ ନେଇକରି ନୂଆ ବ୍ଲାଉଜର କଟିଂ କେନ୍ତା କରି କରସନ୍ ଯେ ଚାଲୁନ୍ ଶିଖ୍ମା। ତ ଇଟା ହଉଛେ ପୁରୁଣା ବ୍ଲାଉଜ, ଇତାର୍ ମାପ ନେମା ଆମେ କେନ୍ତା କରି, ଚାଲୁନ୍ ଦେଖମା। ତ ବ୍ଲାଉଜର ମାପ ନେବାର୍ ଲାଗି ଆମେ ପହେଲା ବେକ୍ ସାଇଡ଼ରୁ ମାପ ନେମା। ତ ଦେଖୁନ୍, ଲମ୍ବା ମାପମା ଆମେ, ପୁରା କାନ୍ଧରୁ ଅଣ୍ଟା ଯାକ୍ ଆମେ ଲମ୍ବା ନେମା। 13 ଇଞ୍ଚ ହଉଛେ ଲମ୍ବା। ତ ଆମେ ଇନୁ ଖାତା ଗୁଟେରେ ଲେଖିନେମା, ବ୍ଲାଉଜର ଲମ୍ବା ହଉଛି 13 ଇଞ୍ଚ। ଦେଖୁନ୍, ଏନ୍ତା କରି ଖାତାରେ ଲେଖିଦେବେ, ମନେ ରହେବା। ତାପରେ ଆମେ ଚେଷ୍ଟ ମାପମା। ଚେଷ୍ଟ ମାପବାର୍ ଲାଗି ଆମେ ବ୍ଲାଉଜର ଫ୍ରଣ୍ଟ ସାଇଡ଼ରୁ ମାପମା। ତ ଦେଖୁନ୍, ଚେଷ୍ଟ ହଉଛି 17.5 ଇଞ୍ଚ, ବେଲେ ପୁରା ଚେଷ୍ଟର ଗୁଲେଇ ହଉଛି 35 ଇଞ୍ଚ। ତ ଆମେ ଇନୁ 35 ଇଞ୍ଚ ଲେଖିନେମା। ଦେଖୁନ୍, ତାପରେ ଅଣ୍ଟା ମାପମା। ଦେଖୁନ୍, ଇଟା ଦୁଇ ଭାଗର ଭାଗେ ମପା ଯାଉଛେ। ଦେଖୁନ୍, ଅଣ୍ଟା ହଉଛି 13.5 ଇଞ୍ଚ, ତ ଆମେ ପୁରା ଗୁଲେଇ ହେବା 27 ଇଞ୍ଚ। ତ 27 ଇଞ୍ଚ ଆମେ ଇନୁ ଲେଖିଦେମା। ଅଣ୍ଟାର ପୁରା ଗୁଲେଇ 27 ଇଞ୍ଚ। ତାପରେ ଆମେ ଇନୁ କାନ୍ଧ ମାପମା। ଦେଖୁନ୍, କାନ୍ଧ ହଉଛି 10.5 ଇଞ୍ଚ, ତ ଆମେ ଇନୁ ଲେଖିଦେମା କାନ୍ଧ 10.5, ହେଲା। ତାପରେ ଆମେ ଇନୁ ପଛ ଆଡ଼ର୍ ପଟି କେତେ ଅଛେ ଯେ ମାପିନେମା। ଦେଖୁନ୍, 4 ଇଞ୍ଚ ଅଛେ, ତ 4 ଇଞ୍ଚ ପଛର ପଟି ଆମେ ମାପିନେମା ବେଲେ ଗଲା କେତେ କଟିଛେ ଯେ ଆପେ ବାହାରି ଯିବା। ତାପରେ ଆମେ ଇନୁ ହାତର ଲମ୍ବା ଦେଖୁନ୍ ମାପମା, ହାତର ଲମ୍ବା ହଉଛି 4 ଇଞ୍ଚ, ତ ଇନୁ 4 ଇଞ୍ଚ ଲେଖିଦେମା, ହାତର ଲମ୍ବା 4 ଇଞ୍ଚ। ତାପରେ ଆମେ ହାତର ମହୁରି ମାପମା। ଦେଖୁନ୍, ହାତର ମହୁରି 6 ଇଞ୍ଚ 2 ପଏଣ୍ଟ, ତ ଆମେ ଇନୁ 6 ଇଞ୍ଚ 2 ପଏଣ୍ଟ ହାତର ମହୁରି ଲେଖିନେମା। ଏତ୍କି ମାପ ନେଇ ସାରିଲା ପରେ ତାପରେ ଆମେ ବ୍ଲାଉଜର କଟିଂ କର୍ମା, ଚାଲୁନ୍ ଦେଖମା। ତ ଇନୁ ଆମେ ଇନୁ ଅସ୍ତର କପଡ଼ାକେ ପହେଲା ଆମେ ଇନୁ ସାଇଜ୍ କରି ରଖିନେମା। ତାପରେ ଆମେ ଇନୁ ବ୍ଲାଉଜ କେତେ କଟବା ଯେ ସେତେଟା ଚିହ୍ନା ଦେଇଦେମା ଆଉ ସେ ଅନୁସାରେ ଫିର୍ କପଡ଼ାକେ ଆମେ ସାଇଜ୍ କରି ରଖିନେମା। ତାପରେ ଆମେ ଇନୁ ଲମ୍ବ ନେଇଥିଲା ଦେଖୁନ୍ 13 ଇଞ୍ଚ, ତ 13 ଇଞ୍ଚରେ ଆମେ ଅଧା ଇଞ୍ଚ ଜଏଣ୍ଟ କରିଦେମା ସିଲାବାର୍ ଲାଗି, ସୋଲ୍ଡର ସିଲାବାର୍ ଲାଗି, ଆଉ ଚିହ୍ନାଟେ ଆମେ ଇନୁ ଦେଇଦେମା। ତାପରେ ଇନୁ କାନ୍ଧ ଦେଖୁନ୍ 10.5 ଇଞ୍ଚ ଥିଲା, ତ ଆମେ 5.5 ଇଞ୍ଚରେ ଇନୁ ଚିହ୍ନାଟେ ଦେଇଦେମା, ହେଲା। ତାପରେ ଆମେ କାଖର ଗୁଲି ବାହାର କରାବାର୍ ଲାଗି ତଲକି ଆମେ 5.5 ଇଞ୍ଚରେ ଚିହ୍ନାଟେ ଦେମା ଆଉ ଗାରଟେ ଘିଚିଦେମା। ତାପରେ ଚେଷ୍ଟ ଥିଲା 35 ଇଞ୍ଚ, ତ ଆମେ ଇନୁ 8.5 ଇଞ୍ଚ 2 ପଏଣ୍ଟରେ ଚିହ୍ନାଟେ ଦେଇଦେମା। ତାପରେ ଅଣ୍ଟା ଥିଲା 27 ଇଞ୍ଚ, ତ ଆମେ 6.5 ଇଞ୍ଚ 2 ପଏଣ୍ଟରେ ଇନୁ ଚିହ୍ନାଟେ ଦେଇଦେମା। ଦେଖୁନ୍, ତାପରେ ଆମେ ଇନୁ ଗାର ଘିଚିଦେମା। ତାପରେ ଆମେ ଇନୁ 2-2 ଇଞ୍ଚ ଛାଡ଼ି କରି କପଡ଼ା ବାଲାନ୍ସ ରଖବାର୍ ଲାଗି ଆମେ ଚିହ୍ନାଟେ ଦେଇଦେମା, ଇନୁ ଗାରଟେ ଘିଚିଦେମା। ଦେଖୁନ୍, ଏନ୍ତା କରି ଏଟା କପଡ଼ା ଛାଡ଼ବାର୍ ଲାଗି। ତାପରେ ଆମେ ଇନୁ କାଖର ଗୋଲେଇ ବାହାର କରାବାର୍ ଲାଗି ଆମେ ଇନୁ ଇନକେ 1 ଇଞ୍ଚରେ ଚିହ୍ନାଟେ ଦେମା। ଦେଖୁନ୍, 1 ଇଞ୍ଚରେ ଚିହ୍ନାଟେ ଏନ୍ତା କରିଦେମା, ଇନୁ କାଖର ଗୁଲି ବାହାର କରାମା। ତାପରେ ଆମେ ଏଟାକେ ଦୁଇ ଭାଗ କରିଦେମା ଆଉ ଇନୁ ଚିହ୍ନାଟେ ଦେଇଦେମା। ତାପରେ ଏନ୍ତା କରି ଆମେ ଗୋଲ ସେପ୍ ଦେଇଦେମା। କାଖର ଗୁଲି ବାହାରି ଗଲା। ତାପରେ ଆମେ ଇନୁ ଗଲାର ଗୁଲି ବାହାର କରାମା। ତାପରେ ଆମେ ଇନୁ ବ୍ୟାକ୍ ସାଇଡ଼ର ପଟି ନେଇଥିନା 4 ଇଞ୍ଚ, ତ ଆମେ ଇନୁ 4.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଦେଖୁନ୍, ତାପରେ ଗଲା କଟବା 2.2 ଇଞ୍ଚ, ତ ଆମେ 2.2 ଇଞ୍ଚରେ ଚିହ୍ନାଟେ ଦେଇଦେମା। ଆଉ ଇନୁ ବି 2.2 ଇଞ୍ଚରେ ଚିହ୍ନାଟେ ଦେଇଦେମା। ତାପରେ ଆମେ ଇନୁ ଚାରି ଖୁଟିଆ ବକ୍ସଟେ ତିଆରି କରିଦେମା। ଦେଖୁନ୍, ତାପରେ ଆମେ ଇନୁ ଗୋଲ ସେପ୍ ଦେଇଦେମା ଗଲାର, ଏନ୍ତା କରି ଗୋଲ ସେପ୍ ଦେଇଦେମା। ତାପରେ ଏଟା ପଛ ଆଡ଼ର ଗଲାର ସେପ୍ ହେଇଗଲା। ତାପରେ ଆମେ ବ୍ୟାକ୍ ସାଇଡ଼ର ମାର୍ଜିଂ ଏତ୍କି ଚିହ୍ନା ହେଇଗଲା, ତାପରେ ଆମେ କାଟିଦେମା। ବ୍ୟାକ୍ ସାଇଡ଼୍ କାଟି ସାରିଲା ପରେ ତାପରେ ଆମେ ଆଗର୍ ସାଇଡ଼୍ କାଟ୍ମା। ତ ଦେଖୁନ୍, ଇନୁ କପଡ଼ାକେ ଆମେ ପହେଲା ସାଇଜ୍ କରି ରଖିନେମା। ତାପରେ ଆମେ ବ୍ୟାକ୍ ସାଇଡ଼୍ର କପଡ଼ାକେ ଏନ୍ତା କରି ରଖିନେମା। ଦେଖୁନ୍, ଅଧା ଇଞ୍ଚ ଛାଡ଼ି କରି ଆମେ ରଖିନେମା। ରଖି ସାରିଲା ପରେ ଆମେ ସାଇଜ୍ କରି, ଦେଖୁନ୍, ଏନ୍ତା କରି ପୁରା ସାଇଜ୍ କରି ରଖିନେବେ। କାଁ କରି ଇଆଡ଼କେ ବଟମ୍ ପଟି କାଚ୍ ପଟି ଯୋଡ଼ା ହେବା, ତ ସେଥିର୍ଲାଗି ଆମେ ଅଧା ଇଞ୍ଚ ଛାଡ଼ିଦେମା। ତାପରେ ତଲକି ଆମେ 1 ଇଞ୍ଚରେ ଚିହ୍ନାଟେ ଦେମା। ଦେଖୁନ୍, V ପଟି ବାହାର କରାବାର୍ ଲାଗି ଆମେ ତଲକେ 1 ଇଞ୍ଚ ଏକ୍ସଟ୍ରା ନିଆଯାଏସି। ତାପରେ ଆମେ ଇନୁ ଗାର ଘିଚି ନେମା। ଦେଖୁନ୍, ଏନ୍ତା କରି ଏଟା ହେଇଗଲା। ତାପରେ ଆମେ ତାର୍ ଚାରିଆଡ଼େ ଯେନ୍ତା ଅଛେ ସେନ୍ତା ଗାର୍ ଦେଇଦେମା, ଚକ୍‌ରେ ଚିହ୍ନା ଦେଇଦେମା, ଫ୍ରଣ୍ଟ ସାଇଡ୍ ଯେନ୍ତା ଅଛେ। ଦେଖୁନ୍, ଚିହ୍ନା ହେଇଗଲା। ତାପରେ ଆମେ ଏଟାକେ ଅଲଗେଇ ଦେମା। ତାପରେ ଆମେ ଏଟାକେ କାଟି ନେମା। ଦେଖୁନ୍, କାଟି ସାରିଲା ପରେ ତାପରେ ଆମେ ଫ୍ରଣ୍ଟ ସାଇଡ୍‌ର କଟୋରୀ S ପଟି ଆଉ V ପଟିର ମାର୍ଜିଂ ଦେମା। ତ V ପଟିର ମାର୍ଜିଂ ଦେବାର୍ ଲାଗି ଆମେ ତଲୁ ସେ 3 ଇଞ୍ଚରେ ଚିହ୍ନାଟେ ଦେଇଦେମା ଆଉ ସିଧା ଗାରଟେ ଏନ୍ତା କରି ଘିଚିଦେମା। ଦେଖୁନ୍, ତାପରେ ଆମେ ଇନୁ କଟୋରୀ କେତେ କଟବା, ସେଥିରେ ଆମେ ଇନୁ ମାର୍ଜିଂ ଦେମା। ତ କଟୋରୀ ଲାଗି ଆମେ ଇନୁ 6.5 ଇଞ୍ଚରେ ଚିହ୍ନାଟେ ଦେମା। ଦେଖୁନ୍, 6.5 ଇଞ୍ଚରେ। ତାପରେ ଆମେ କାଖ ଗୁଲିନୁ ଇନକେ 2.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ତାପରେ ଆମେ ଇନୁ ଗଲା ବାହାର କରିଦେମା। ଦେଖୁନ୍, ଗଲା 6 ଇଞ୍ଚ। ତାପରେ ଆମେ ଇନୁ 2.2 ଇଞ୍ଚରେ ଚିହ୍ନାଟେ ଦେମା। ତାପରେ ଆମେ ଇନୁ ବକ୍ସଟେ ତିଆରି କରିଦେମା। ଇନୁ 1 ଇଞ୍ଚରେ ଚିହ୍ନାଟେ ଦେଇଦେମା ଆଉ କଟୋରୀର ଏନ୍ତା ଗୋଲ ସେପ୍ ଦେଇଦେମା। ଦେଖୁନ୍, ତ କଟୋରୀ ହେଇଗଲା। ତାପରେ ଆମେ ଗଲାର ସେପ୍ ଦେଇଦେମା ଗୋଲ କରି। ଦେଖୁନ୍, କଟୋରୀ ହେଇଗଲା। ତାପରେ ଆମେ V ପଟିର ସେପ୍ ଦେବାର୍ ଲାଗି ଇନୁ 1 ଇଞ୍ଚରେ ଚିହ୍ନାଟେ ଦେଇଦେମା ଆଉ ଆମେ ଏନ୍ତା କରି ସେପ୍ ଦେଇଦେମା ଗୋଲ କରି। ଦେଖୁନ୍, V ପଟି ବାହାରିଲା, କଟୋରୀ ବାହାରିଲା ଆଉ S ପଟି ବାହାରିଲା। ତାପରେ ଆମେ ତାର କଟିଂ କରିଦେମା। ତାପରେ ଆମେ କାଖ ଗୁଲି ଡାଉନ୍ କରବାର୍ ଲାଗି ଇନୁ ଅଧା ଇଞ୍ଚରେ ଚିହ୍ନାଟେ ଦେମା ଆଉ ଏନ୍ତା କରି ସେପ୍ ଦେଇଦେମା। ଦେଖୁନ୍, ଇଟା ବାହାରିଗଲା S ପଟି, କଟୋରୀ ଆଉ V ପଟି। ତାପରେ ଆମେ କଟୋରୀକେ ବଡ଼ ସାଇଜର କାଟମା। ତ ଚଲୁନ୍, କଟୋରୀକେ ବଡ଼ ସାଇଜର କାଟବାର୍ ଲାଗି ପହେଲା କପଡ଼ାକେ ଆମେ ସାଇଜ କରି ରଖିଦେମା। ତାର୍ ଉପରେ ଆମେ କଟୋରୀକେ ଥୁଇଦେମା। ଦେଖୁନ୍, ଏନ୍ତା କରି ଟେଢ଼ା କରି ରଖିବେ କଟୋରୀକେ, କଟୋରୀର ସେପ୍ ଭଲ୍ ଆଏସି। ତାପରେ ଆମେ କଟୋରୀ ଯେନ୍ତା ଅଛେ ତାର୍ ଚାରିଆଡ଼େ ଚକ୍‌ରେ ଏନ୍ତା କରି ଚିହ୍ନା ଦେଇଦେମା। ଦେଖୁନ୍, ଚକ୍‌ରେ ଚିହ୍ନା ଦେଇଦେମା। ତାପରେ ଆମେ ଇନୁ ଏକ୍ସଟ୍ରା ମାର୍ଜିଂ ମାନେ ଦେମା। ଦେଖୁନ୍, ଇ ସାଇଡ୍ 1 ଇଞ୍ଚରେ ଚିହ୍ନା ଦେମା, ଇ ସାଇଡ୍‌ରେ ବି 1 ଇଞ୍ଚରେ ଚିହ୍ନା ଦେମା। ମଝି ଦୁଇ ଭାଗ କରିଦେମା ଆମେ ଆଉ 1 ଇଞ୍ଚରେ ମଝି ବି ଚିହ୍ନା ଦେମା, ତଲକେ ଆମେ 1.5 ଇଞ୍ଚରେ ଚିହ୍ନା ଦେମା। ଦେଖୁନ୍, ତାପରେ ଆମେ ଇନୁ ଗାର୍ ଘିଚି ଦେମା। ଦେଖୁନ୍, ଏନ୍ତା କରି ଗାର୍ ଘିଚି ଦେବେ। ତାପରେ ଇନୁ ବି ଅଧା ଅଧା ଇଞ୍ଚ ଦେଇକରି ଆମେ ଏନ୍ତା କରି ଗୋଲ ସେପ୍ ଦେଇଦେମା, ଏଟା ବି ଗାର୍ ଘିଚିଦେମା। ଦେଖୁନ୍, କଟୋରୀର ସେପ୍ ହେଇଗଲା। ତାପରେ ଆମେ ଏଟାରେ କଟିଂ କରିଦେମା। ଦେଖୁନ୍, ବ୍ଲାଉଜକେ ସବୁବେଲେ ଭଲସେ କଟିଂ କରବାର୍ ଲାଗି ଚେଷ୍ଟା କରବେ। ବ୍ଲାଉଜର କଟିଂ ଯଦି ଭଲ୍ ହେଲା ବେଲେ ସିଲେଇ ବି ଭଲ୍ ହେସି। ଦେଖୁନ୍, ଯେନ୍ ଭଉଣୀମାନେ ପହେଲା କରି ସିଲେଇ ଶିଖୁଛନ୍, ସେ ଭଉଣୀମାନେ ଏନ୍ତା କରି 5-10 ଖଣ୍ଡ ବ୍ଲାଉଜର ଯଦି କଟିଂ କରି ପକାବେ ବେଲେ ସେମାନଙ୍କର ଫିନିସିଂ ଆସିଯିବା ଆଉ ବ୍ଲାଉଜ କାଟବାର୍ ଲାଗି ଆଉ ସିଲାବାର୍ ଲାଗି ବହୁତ ସହଜ ଲାଗ୍ବା। ତାପରେ ଆମେ ହାତର କଟିଂ କର୍ମା। ତ ହାତର କଟିଂ କରବାର୍ ଲାଗି ଆମେ ପହେଲା କପଡ଼ା ଯେତେ ଲାଗ୍ବା କାଟି କରି ନେଇଯିମା। ଦେଖୁନ୍, ତାପରେ ଇଟା ଦେଖୁନ୍, ଦୁଇ ପରସ୍ତ କପଡ଼ା ଅଛେ। ଦେଖୁନ୍, ତାପରେ ଆମେ ଏଟାକେ ଦୁଇ ଭାଗ କରିଦେମା। ଦେଖୁନ୍, ଏନ୍ତା କରି। ତାପରେ ଆମେ ତାର୍ ମେଜରମେଣ୍ଟ ନେମା। ଦେଖୁନ୍, ହାତର ଲମ୍ବା ଥିଲା 4 ଇଞ୍ଚ, ଆମେ ଇନୁ ଏକ୍ସଟ୍ରା 1 ଇଞ୍ଚ ଜଏଣ୍ଟ କର୍ମା। ତ 5 ଇଞ୍ଚ ହେଲା, ଆମେ 5 ଇଞ୍ଚରେ ଚିହ୍ନା ଦେମା। ତାପରେ ଇନୁ ଇନକେ 2.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ତାପରେ ଆମେ ମହୁରି ଥିଲା 6.2 ଇଞ୍ଚ, ତ ଇନୁ 6.2 ଇଞ୍ଚରେ ଚିହ୍ନାଟେ ଦେଇଦେମା। ତାପରେ ଆମେ କାଖ ଗୁଲି କେତେ କଟିଛେ ଦେଖମା, 6.5 ଇଞ୍ଚ। ତ ଆମେ ଇନୁ 6.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଦେଖୁନ୍, 6.5 ଇଞ୍ଚରେ ଚିହ୍ନାଟେ ଦେବେ, ତାପରେ ଗାର୍ଟେ ଘିଚିଦେମା। ତାପରେ ଆମେ ଇନୁ ଏନ୍ତା କରି ହାତର ସେପ୍ ଦେଇଦେମା। ଦେଖୁନ୍, ହାତ ବାହାରିଗଲା। ତାପରେ ଆମେ ତାର କଟିଂ କରିନେମା। ଦେଖୁନ୍, ଯେନ୍ ଭଉଣୀମାନେ ପହେଲା କରି ଶିଖୁଛନ୍, ସେ ଭଉଣୀମାନେ ମୂଳରୁ ଶେଷ ଯାଏଁ ଦେଖବେ ବେଲେ ଭଲସେ ବ୍ଲାଉଜର କଟିଂଟା ବୁଝି ପାରବେ ଆଉ ସିଲେଇ ଶିଖି ପାରବେ ଘରେ ବସିକରି। ଆଉ ନୂଆ କରି ମୋର୍ ଚ୍ୟାନେଲ୍ରେ ଯେନ୍ ଭଉଣୀମାନେ ଯୁଡ଼ିଛନ୍, ସେମାନେ ସବସ୍କ୍ରାଇବ୍ ଟି ଲେଖାନ୍ କରିଦଉନ୍ ଯେ ଆଗକେ ଆଉ ନୂଆ ଭିଡ଼ିଓ ମାନେ ଦେଖିପାରବେ ଆଉ ସିଲେଇ ଶିଖିପାରବେ। ତାପରେ ଆମେ ହାତ୍ର ଆଗ ସାଇଡ୍ ଡାଉନ୍ କରବାର୍ ଲାଗି ଆମେ ଅଧା ଇଞ୍ଚରେ କଟିଂଟେ ଦେମା। ଦେଖୁନ୍, ଇନୁ ହାତରେ କୁଞ୍ଚ ନାଇଁ ପଡ଼େ, ହାତ୍ ଠିକ୍ ସେପ୍‌ରେ ରହେସି। ତାପରେ ଦେଖୁନ୍, ଅସ୍ତର କପଡ଼ାର ଏଇଟା କଟିଂ ହେଇଗଲା। ଏଟା ହେଲା ବ୍ୟାକ୍ ସାଇଡ୍, ଏଟା ଏସ୍ ପଟ୍ଟି, ଭି ପଟ୍ଟି, ଏଟା କଟୋରୀ ଓ ଏଟା ହାତ୍। ତାପରେ ଆମେ ମେନ୍ ଫେବ୍ରିକ୍‌ର କଟିଂ କର୍ମା। ଚାଲୁନ୍ ଦେଖମା। ତ ଏଇଟା ହଉଛି ମେନ୍ ଫେବ୍ରିକ୍। ତ ଆମେ ପହଲା ସାଇଜ୍ କରି ରଖିଦେମା କପଡ଼ାକେ। ତାପରେ ଆମେ ଇନୁ କଟିଂ କରିଥିଲା କପଡ଼ାମାନକୁ ଥୁଇ ଥୁଇ ଆମେ ଇନୁ କାଟିଦେମା। ଦେଖୁନ୍, ହାତରେ କପଡ଼ା ଜଏଣ୍ଟ ଲାଗ୍ବା, ତ ଆମେ ଇନୁ କପଡ଼ା ପହଲା ଜଏଣ୍ଟ କର୍ମା, ତାପରେ ହାତର କଟିଂ କର୍ମା। ତାପରେ ଆମେ ଇନୁ ପଛ ସାଇଡ୍‌କେ କଟିଂ କର୍ମା। ଦେଖୁନ୍, କପଡ଼ାକେ ପୁରା ସାଇଜରେ ରଖିଦେବେ। ତାପରେ ଆମେ ଇନୁ କପଡ଼ାକେ ଟିକେ ଫୋଲ୍ଡ କରବାର୍ ଲାଗି ଆମେ ଅଧା ଇଞ୍ଚ ଛାଡ଼ି କରି ଅସ୍ତର କପଡ଼ାକେ ରଖମା। ତାପରେ ଆମେ ଇନୁ କଟିଂ କର୍ମା। ଦେଖୁନ୍, କପଡ଼ାକେ ସବୁବେଲେ ଅଧକା ଅଧକା କାଟବେ, ପୁରା କଣ୍ଟକେ କଣ୍ଟ ନାଇଁ କାଟବେ। ଟିକେ ଇଆଡ଼େ ସିଆଡ଼େ ହେଇଗଲେ ନା ତ ସେପ୍ କରି ନାଇଁ ହୁଏ। ତ ଅଧକା ଅଧକା କାଟବେ ବେଲେ କପଡ଼ାକେ ସିଲେଇ ସାରିଲା ପରେ ଫିର୍ ସେପ୍ ଦେବେ ବେଲେ ଭଲ୍ ହେସି। ଦେଖୁନ୍, ଏନ୍ତା କରି ଅଧକା ଅଧକା ଟିକେ କାଟିଥିବେ। ଦେଖୁନ୍, ଯେନ୍ତା ମୁଇଁ କଟିଂ କରିଛେ, ସେମ୍ ତରିକାରେ ସେନ୍ତା କଟିଂ କରବେ, କିଛି ବି ଗଡ଼ବଡ଼ ନାଇଁ ହୁଏ, ପୁରା ବ୍ଲାଉଜ୍ ଭଲସେ ସିଲେଇ ହେବା। ତ ଦେଖୁନ୍, ଏନ୍ତା ଅଧକା ଅଧକା ଟିକେ କାଟିଦେବେ। ଦେଖୁନ୍, ବ୍ଲାଉଜ୍ କାଟିଲା ବେଲେ କେନୁ କେନ୍ ପାର୍ଟଟା ରଖିକରି କାଟିଲେ କପଡ଼ାଟା ଅଗିଲବା ଯେ, ସେଟା ଯଦି ଜାନି ପାଇଲେ ବେଲେ ବ୍ଲାଉଜଟା ପୁରା କମ୍ କପଡ଼ାରେ ବି ଠିକ୍ ହିସାବେ କାଟି ପାରବେ। ଦେଖୁନ୍, ଏନ୍ତା କରି କାଟବେ। ଦେଖୁନ୍, କଟୋରୀଟା ବାହାରି ଗଲା। ତାପରେ ଆମେ ଇନୁ ଭି ପଟିକେ କାଟମା। ଦେଖୁନ୍, ତ ଭି ପଟି ଲାଗି ଇନୁ କପଡ଼ା ଟିକେ ଅଧକା ଅଛେ, ତ ଆମେ ଯେତ୍କି କପଡ଼ା ଲାଗ୍ବା ସେତ୍କି ଏକା ନେମା ଆଉ ଇନୁ କପଡ଼ା କାଟମା। ଦେଖୁନ୍, ଯେତ୍କି କପଡ଼ା ଲାଗ୍ବା ଆମେ ସେତ୍କି ଏକା ନେମା। ତାପରେ ଆମେ ଇନୁ କଟିଂ କରିଦେମା। ତ ଏନ୍ତା ପୁରୁଣା ବ୍ଲାଉଜ୍‌ରୁ ମାପ ନେଇକରି ବ୍ଲାଉଜ୍‌ର କଟିଂ କରବାରଟା ଶିଖବେ। ତ ଭିଡ଼ିଓଟା ଯଦି ବୁଝି ପାରିଥିବେ ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଫିର୍ ଗୁଟେ ନୂଆ ଭିଡ଼ିଓରେ ମିଲମା। ରହିଲି, ଜୟ ଜଗନ୍ନାଥ।